ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ମା ମଙ୍ଗଳା, ଜୟ ମା ସମଲେଇ। ଆଉ ଫ୍ରେଣ୍ଡ ମାନେ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ ବୋଲିକରି। ମୁଇଁ ବି ଭଲ୍ ଅଛେଁ। ତ ଫ୍ରେଣ୍ଡ ଦେଖୁନ୍, ଇଟା ମୁଇଁ ଯେନ୍ ଗାଧି ଗୁଧା କରି ମନ୍ଦିର୍ କେ ଆସିଛେଁ। ଆଉ ଇ ଭିଡ଼ିଓ ହଉଛେ ଇଟା କାଲିରର୍ ଭିଡ଼ିଓ, ମତଲବ ଇଟା ହଉଛେ କୁଆଁର ପୁନି ଦିନର୍ ଭିଡ଼ିଓ, ବୁଧବାରଟା। ତ ଫ୍ରେଣ୍ଡ, କାଲି ଗୁଟେ ଦେଖେଇଥିଲି ମତେ ଯେନ୍ ଇଲେକ୍ଟ୍ରିକ୍ ସଟ୍ କେନ୍ତା କରି ଲାଗିଥିଲା, କେନ୍ତା କରି ଭଲ୍ ହେଇଥିଲି। ତ ସେଟା ପାର୍ଟ 1 ଥିଲା, ଇଟା ହଉଛେ ତାର୍ ପାର୍ଟ 2। ତ ଫ୍ରେଣ୍ଡ, ଇଟା ମୁଇଁ ଗାଧି ବୁଡ଼ି କରି ମନ୍ଦିର୍ କେ ଆସ୍ଲି, ମା'ଙ୍କର୍ ଟିକେ ଦର୍ଶନ ଦୁର୍ଶନ ଟିକେ କରିଦେଲି। ଆର୍ କାଲି ଆମେ ଯିମୁ ବୋଲି ଭାବୁଛୁଁ, ମାନେ ଗୁରୁବାର ଦିନ ଯିମୁ ବୋଲି ଭାବିଛୁଁ। ଭିଡ଼ିଓଟା ଲମ୍ବା ହେଇଯିବା, ସେଥିର୍ଲାଗି ମୁଇଁ ଟିକେ ଇଟା ମାନେ ସ୍ପିଡ୍ କରିଦେଇଛେଁ ଫ୍ରେଣ୍ଡ, ସେଟାକେ ଇଗ୍ନୋର କରବେ ପ୍ଲିଜ୍। ତ ଫ୍ରେଣ୍ଡ, ଏବେ ମନ୍ଦିରରୁ ମୁଇଁ ଘରକେ ଆସିଗଲି। ଇଟା ହଉଛେ ମୋର୍ ମା ଘର୍। ଆର୍ ମୁଇଁ ମୋର୍ ମା ଘର୍ ଆପଣଙ୍କୁ କିଛି ନାଇଁ ଦେଖାବାର୍, କିଛି ଆପଣଙ୍କ ସାଙ୍ଗେ ସେୟାର ନାଇଁ କରବାର୍। ଆସ୍ଲା ଦିନୁ ମୁଇଁ ନବମୀର, ଅଷ୍ଟମୀ ନବମୀର ଭିଡ଼ିଓ ଗୁଟେ ଦୁଇଟା କରିକି ଛାଡ଼ିଥିଲି। ଭାଇ ତାର ଟିକେ ମା'ଙ୍କର୍ ପୂଜା, ଦଶମୀର ଭିଡ଼ିଓ ବି କରମି ବୋଲିଥିଲି, ଯେନ୍ଟା ଆମେ ମାନେ ନବରାତ୍ର ଯେନ୍ କରାଯାଏସି ଆଉ ଦଶରା ଦଶମୀ ଦିନ ଯୋଉ କନ୍ୟାମାନଙ୍କୁ, ଛୋଟ୍ ଛୋଟ୍ ଛୁଆମାନଙ୍କୁ ଯେନ୍ ମା ରୂପରେ ସଜା ଯାଇକରି, ନଅଟା ମା ରୂପରେ ସଜା ଯାଇକରି ଯେନ୍ ଭୋଗ ରାଗ ସବୁ ଦିଆଯାଏସି, ତ ସେ ଜିନିଷଟା ମୁଇଁ ଛାଡ଼ମି ବୋଲି ଭାବିଥିଲି, ତାର୍ ଭିଡ଼ିଓ ବି କରିଥିଲି। କିନ୍ତୁ କିଛି ଗୁଟେ ମୋବାଇଲର ପ୍ରୋବ୍ଲେମର ଲାଗି ସେ ଜିନିଷଟା ମୋର୍ ଡିଲିଟ୍ ହେଇଗଲା, ସେ ଭିଡ଼ିଓ ମାନେ। ତ ମୁଇଁ ସେଟା ଛାଡ଼ି ନାଇଁ ପାରଲି ନ ଫ୍ରେଣ୍ଡ, ସେଥିର୍ଲାଗି ମତେ ବହୁତ ଖରାପ ଲାଗୁଛେ। ଆଉ ଏଟା ଆଜି ମୁଇଁ ଏଟା ଭିଡ଼ିଓ କରିଛେଁ, ଆଜି ହଉଛେ କୁମାର ପୁନି। ଆଉ ମନ୍ଦିରରୁ ମୁଇଁ ଏଟା ଆସ୍ଲି ନ, ମଙ୍ଗଳା ମନ୍ଦିରରୁ। ଭାଉଜ ମୋର୍ ନାଇଁନ, ସେ ଯାଇଛନ୍, ମା ଘର୍ ଯାଇଛନ୍। ତ ଏବେ ଆମେ କେହି ମାନେ ଇନେ ମା, ମୁଇଁ, ଆମର୍ ପରିବାର ଅଛୁଁ, ମୋର୍ ଦାଦା ଅଛନ୍, ମୋର୍ ମାମୁଁର୍ ପୁଅ ଝିଅ ଆମେ ଅଛୁଁ। ତ ଏଥିଟା ଆଜି ଆମର୍ ଘର୍ ବି ଖାଲି ଖାଲି ଲାଗୁଛେ, ଆପଣଙ୍କୁ ମୁଇଁ ଘର୍ ନାଇଁ ଦେଖେଇଥାଇ। ଇଟା ଦେଖୁନ୍, ଇଟା ହଉଛେ ଆମର୍ କିଚେନ୍, ମୋର୍ ମା ଘରର୍। ଆଉ ରାତି ଇଟା ମଙ୍ଗଳବାର, କାଲି ତ ଲାଷ୍ଟ ପାଲି ଥିଲା, ଇଟା ମା'ଙ୍କର୍ ଭୋଗ ଟିକେ ଦେଇଥିଲେ, ଯେନ୍ ବଲି ମାନେ ପଡ଼୍ସି ଇନେ, ତ ସେଟା ମୁଇଁ ରାନ୍ଧିଥିନି। ତ କାଲି ଆମର୍ ଉପାସ ଥିଲା ବେଲେ ଆମେ ନି ଖାଇ, ଦାଦା ମାନେ ଖାଇଲେ, ଦାଦା, ମୋର୍ ହଜବେଣ୍ଡ, ଛୁଆମାନେ ଖାଇଲେ। ଆଉ ବାକି ଯେନ୍ଟା ଥିଲା ଏଟା ମୁଇଁ ଗରମ୍ କରିଦେଇଛେଁ। ତ ଦେଖୁନ୍, ଇଟା ମୁଇଁ ଏବେ ଏଟା କାଢ଼ିଦେମି, ପ୍ରେସର୍ କୁକର୍ ଏକା ରଖିଦେଇଥିନି, ଇଟା କାଢ଼ିଦେମି ଏବେ। ଆଉ ଆଜି ବି ମଟନ୍ ହେବା, ତ କେନ୍ତା କରି ମଟନ୍ ବନା ହେବା, ଆପଣମାନଙ୍କ ସାଙ୍ଗେ ମୁଇଁ ସେଟା ବି ଦେଖାମି, ଦେଖିବେ ମୋର୍ ସାଙ୍ଗେ। ତ ଫ୍ରେଣ୍ଡ, ଏବେ ଆମେ ମନ୍ଦିର ଆସିକରି ଚା ଜଲଖିଆ ସବୁ ଖାଇ ସାରିଲୁନ, ଆଉ ଟିକେ ଚାଲୁନ୍ ଦେଖିବେ ଆମର୍ ଘର୍। କାଁ ହେଲା? କିଏ? କାଁ କରବା ଟାଙ୍କିକେ ଯିବା ଯେ? ଆଉ ଇଟା ଦେଖୁନ୍ ଆମର୍ ଘର୍ ଇଟା, ଏଟା ମୋର୍ ମା ଯେନ୍ ବଜାର ଯିବା, ହିସାବ କିତାବ ଚାଲିଛେ ପଇସା ପତର୍। ମୋର୍ ମା ବଜାର। ଚାଲୁନ୍, ଦାଲ୍ ଟିକେ ଧୁଇଦେମା। ଇଟା ରାହାଡ଼ ଦାଲ୍ ଆଏ, ମୁଇଁ ଏଟାକେ ଭାଜି ଦେଇଛେଁ ଆଗ, ତାରପରେ ଏଟାକେ ଧୁଇଦେମି। ତାପରେ ଦାଲ୍କେ ଲଗେଇଦେମା ଫ୍ରେଣ୍ଡ। ନୁନ୍ ନୁନା, ହଲ୍ଦି ହଲ୍ଦା ସବ୍ ଲଗେଇଦେମା। ଇଟା ଦେଖୁନ୍, ଇଟା ଦେଖୁନ୍, ଇଟା ଚାଲିଛେ, ଉଇଲ୍ ଲେସୁନ୍ ଇଟା ଆନିଛନ୍, ମଟନ୍ ଅନା ହେଇଛେ। ଦାଦା ଆନିଛନ୍, ଆଜି ରନ୍ଧା ହେବା, ଆଜ୍ ଖାଏମୁ, କାଲ୍କେ ଯିମୁ, କାଲି ଠାନୁ ତ କାର୍ତ୍ତିକ୍ ଢୁକବା, ତ ଖାଇ ନାଇଁ ପାରୁନ। ସେଥିର୍ ଲାଗି ଇଟା ଚାଲିଛେ, ମୋର୍ ବହେନ୍ ଇଟା ଲେସୁନ୍ ସିଲୁଛେ। ମୋର୍ ଛୁଆମାନେ ଏଟା ମୋବାଇଲ୍ରେ କେରମ୍, ମୋର୍ ମା ଏଟା ବରହଲ୍ ମୋର୍ ମାମୁଁ ଆନି ଦେଇଥିଲେ, କାଲ୍ ଆଇଥିଲେ ଗାଁରୁ ଯେ, ମୋର୍ ମା ବସିକରି ବରହଲ୍ ଖାଉଛନ୍। ତାରପରେ ଫ୍ରେଣ୍ଡ, ଇଟା ମୁଇଁ ଆସ୍ଲି ଦାଲ୍କେ ଛୁଙ୍କ୍ ଲଗାବାର୍ ଲାଗି। ଇଟା ପିଆଜ୍, ଅଦା, ଲେସୁନ୍କେ ଇଟା ଭାଜି ଦଉଛେଁ। ତାପରେ ଏନେ ମସଲା ଟିକେ ବି ଦେଇଦେମି, ଯେନ୍ ମଟନ୍ରେ ମିଶାବାର୍ ଲାଗି ବଟା ହେଇଛେ। ଭଲ୍ ଲାଗ୍ସି ଏନ୍ତା କରି ଟିକେ ମସୁର୍ ଦାଲ୍ରେ ତଡ଼କା ଦେଲେ, ପୁରା ମସଲା ତଡ଼କା ଦାଲ୍ ଭଲିଆ ଲାଗ୍ସି ଆଉ ଭଲ୍ ଲାଗୁଥିଲା ବି ଦାଲ୍। ତ ଇଟା ମୁଇଁ ମସଲା କଷିଦେନି ଟିକେ ବାଗିର୍ ଦେଇକିରି, ଆଉ ଏନେ ଦାଲ୍କେ ତାରପରେ ଦେଇ ଦେଇକରି ଇଟା ବଘିରି ଦେସି ମୁଇଁ। ବହୁତ୍ ଭଲ୍ ଲାଗ୍ସି ଫ୍ରେଣ୍ଡ, ଏନ୍ତା କରି ଦାଲ୍ ରାନ୍ଧିଲେ, ମସଲା ଦାଲ୍, ତଡ଼କା ଦାଲ୍ ଯେନ୍ କହେସନ୍, ଏନ୍ତା କରି ରାନ୍ଧସୁଁ। ତ ଦେଖୁନ୍, ଇଟା ମୋର୍ ଦାଲ୍ ବି ହେଇଗଲା, ଛୁଙ୍କ୍ ଛୁଙ୍କା ଯେନ୍ତା ମାରି ଦେଇକରି ଇଟା ତାପରେ ଉତରେଇ ଦେମି। ଆର୍ ଇ କଢ଼େଇନେ ଏକା ମୁଇଁ ମସଲା କଷମି ମଟନ୍ର ଲାଗି। ଆଉ ଇଟା ନନ୍ଷ୍ଟିକ୍ ସରିଯାଇଛେ, ତ ଇଣ୍ଡକ୍ସନ୍ ଏକା ରାନ୍ଧିଦେମି। ଇଟା ଦେଖୁନ୍, ଚିନି ଟିକେ ଦେଇ ଦେଇଥିନି, ପିଆଜ୍ ଦେଲି, ଆମର୍ ଦାଲଚିନି, ତେଜ୍ ପତର୍, ଯାହା ଗରମ ମସଲା ଦେବାର୍ କଥା ଏଟା ଦେଇକିରି, ତାପରେ ଏଇଟା ଅଦା, ଲେସୁନ୍, ଜିରାକେ ସେ ମୋର୍ ବହେନ୍ ଗୁଟେନେ ବାଟି ଦେଇଥିଲା। ତ ଏଇଟା ସବୁ ଏଛେନ୍ ମୁଇଁ କଷିଦେମି। ଇନେ ହଲ୍ଦି ନାଇଁ ଦେଇଥାଇ ଆର୍ ମିର୍ଚା ନାଇଁ ଦେଇଥାଇ, ସେଥିର୍ଲାଗି ଟିକେ ମସଲା ଏନ୍ତା ଫିକା ଦିଶୁଛେ। ତାପରେ ମୁଇଁ ଇନେ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ମୁଇଁ ଦେଇଦେସି। ହେନ୍ତା କିଛି ନାଇଁ ମିଶେ ଫ୍ରେଣ୍ଡ, ହେନ୍ତା ସାଧା ଯେନ୍ତା ବନାସୁଁ ହେନ୍ତା ଏକା ବନଉଛେଁ, ଆମେ ଯେନ୍ତା କରି ବନାସୁଁ। ତାରପରେ ଏଟା ଆଉ ଟିକେ କମ୍ ହେବା ମାଂସ ବୋଲିକରି, ମାଂସରେ ମସଲା ବୋଲି ଫେର୍ ଟିକେ ଦେଇଦେଲି, କଷି କୁଷା ଦେଲି। ତାପରେ ତାର୍ ଦେହେ ମାଂସ ବି ଦେଇଦୁଆ କରି ମୁଇଁ କଷିଦେଲି ଭଲ୍ କରି। ଆର୍ ତାରପରେ ଏଟାକେ ମାନେ ମଟନ୍‌କେ ମୁଇଁ ପ୍ରେସର୍ କୁକର୍‌ନେ ଦୁଇ ତିନିଟା ସିଟି ମରେଇଦେଲି, ଯେନ୍ତା ଜଲ୍ଦି ଟିକେ ସିଝିଯିବା ବୋଲିକରି। ହେନ୍ତା ବି ଟିକେ ଲେଟ୍ ହେଇଯାଇଥିଲା ନ। ଆଉ ଆଜି ଆମେ କାଲି ତ ଯିମୁ, ମାନେ ଗୁରୁବାର ଦିନ ତ ଯିମୁ ବୋଲଛୁଁ, ବୋଇଲେ ଆଜି ଟିକେ ଯାଇକରି ମୋର୍ ହଜବେଣ୍ଡ ଲାଗି ପ୍ୟାଣ୍ଟ ସାର୍ଟ ଟିକେ ବି ଆଣବାର୍ ଅଛେ। ତ ଦେଖବେ ସେଟା କେନ୍‌କେ ଯାଇକରି କେନୁ ଆଣମୁ ଯେ ସେଟା ବି ଆପଣ ଭିଡ଼ିଓ ଦେଖୁନ୍, ଜାନିପାରବେ। ତ ଫ୍ରେଣ୍ଡ, ଆମେ ହଲ୍ଦି ହୁଲ୍ଦା ବି ସବୁ ଦେଇଦେଲି ନ। ଭଲ୍ ଲାଗୁଥିଲା ମଟନ୍, ମତେ ତ ଏତେ ଟିକେ ଭଲ୍ ନାଇଁ ଲାଗ୍ଲା, କିନ୍ତୁ ସମସ୍ତେ କହୁଥିଲେ ଭଲ୍ ଲାଗ୍ଲା ବୋଲିକିରି। କଲର୍ ଟିକେ ତାର୍ ଫିକା ଲାଗୁଥିଲା, ଟିକେ ମତେ ଭଲ୍ ନାଇଁ ଲାଗ୍ଲା, କିନ୍ତୁ ଟେଷ୍ଟ ଭଲ୍ ହେଇଥିଲା ବୋଲି ସମସ୍ତେ ଖାଇକରି କହିଲେ। ମୁଇଁ ଏତେ ନାଇଁ ଖାଇ, ରାତି ଯେନ୍ ମଙ୍ଗଳବାର ଦିନର୍ ଭୋଗଟା ରନ୍ଧା ହେଇଥିଲା ସେଟା ଟିକେ ମୁଇଁ ଖାଇଲି। ତ ଫ୍ରେଣ୍ଡ, ଦେଖୁନ୍, ଏନ୍ତା କରି କରି ଏକା ବୁଧବାର ଦିନଟା ଆମର୍ ମା ଘରେ ଇଟା ବିତବା। ଆଉ ଭଲ୍ ନାଇଁ ଲାଗ୍ବାର୍, କାଲି ପଲାମୁ, ତ ସେଥିର୍ ଲାଗି ଟିକେ ମନ୍ ବି ଦୁଃଖ ଅଛେ। ଇଟା ଦେଖୁନ୍, ମୋର୍ ମାଂସ ଟିକେ ଫିକା ଲାଗୁଛେ। ଆପଣମାନେ ବି ଭାବୁଥିବେ ଯେ ମାଂସର କଲର୍ ଟିକେ ଭଲ୍ ନାଇଁ ଲାଗ୍ବା ବୋଲି, କିନ୍ତୁ କଲର୍‌କେ ନାଇଁ ଯାଉନ୍ ଫ୍ରେଣ୍ଡ, ତାର୍ ଟେଷ୍ଟକେ ଯାଉନ୍, ଟେଷ୍ଟ ବହୁତ ଭଲ୍ ଲାଗୁଥିଲା। ତ ଯେନ୍‌ମାନେ ଖାଇଲେ ସେମାନେ କହିବେ। ଦେଖୁନ୍, ଏଇଟା ଦୁଇ ତିନିଟା ସିଟି ଦେଇଥିଲି। ତ ଏଇଟା ଦେଖୁନ୍, ମୋର୍ ମାଂସ ବି ରେଡ଼ି ହେଇଗଲା। ମାଂସ ହେଇଥିଲା, ମାନେ ମଟନ୍ ହେଇଥିଲା, ଦାଲ୍ ହେଇଥିଲା, ଆଉ ସଲାଡ୍ ଟିକେ କରିଥିଲି, ଆଉ ପାପଡ଼ ଟିକେ ଭାଜିଥିଲି। ମତେ ବେଶୀ ଆଇଟମ୍ କରବାକେ ଭଲ୍ ନାଇଁ, କଧରା ଲାଗ୍ସି ଫ୍ରେଣ୍ଡ। ଆଉ ଭାଉଜ ଥିଲେ ସବୁ କରସନ୍, ସେ ବହୁତ ଚାର୍ ପାଞ୍ଚଟା ଆଇଟମ୍ କରସନ୍, କିନ୍ତୁ ମତେ ଟିକେ କଧରା ଲାଗ୍ସି ବୋଲେ ମୁଇଁ ଏକା ହଦରି ହଦରା କରି କରିଦେଇସି, ସେମାନେ ମିଶି ମିଶା କରି। ଏଇଟା ପାପଡ଼ ଫାପଡ଼ ସବୁ ଭାଜିଥିଲି, ଆଉ ଛାନି ଦେଇକରି ତାପରେ ଏଟା ମୁଇଁ ସଲାଡ୍ ବି କରିଦେଇଥିଲି। ଆଉ ହେଟା ହେନ୍ତା କରି କରି ସମସ୍ତଙ୍କୁ ଖାଇବାକେ ଦେଇଦେଲୁ। ଆଉ ଜଲ୍ଦି କରି ଖାଇ ଖୁଆ କରି ବର୍ତନ ବର୍ତନ ଧୁଇ ଧୁଆ କରି ଫେର୍ ଯିବାକେ ଅଛେ ବଜାର ଆଡ଼େ, ଟିକେ ଦୁକାନ ଦୁକାନି ଇଆଡ଼େ କପଡ଼ା ଲତା କୋଉଠି ଟିକେ ଘିନବାର୍ ଲାଗି। ତ ସେଥିର୍ଲାଗି ସମସ୍ତେ ଖାଇବାକେ ଦେଇଦେଲୁ। ଖାଇବାଟା ଆମେ ନାଇଁ ଦେଖୁଁ, ଏଟା ମା ବାଢୁଛନ୍। ମତେ ଟିକେ ବାଢ଼ବାକେ କଧରା ଲାଗ୍ସି ଫ୍ରେଣ୍ଡ, ସେଥିର୍ଲାଗି ମୁଇଁ ଟିକେ ବଢ଼ା ବଢ଼ି ନାଇଁ କରେ ହେତି। ତ ଏଟା ରାନ୍ଧି ରୁନ୍ଧା କରି ଆନିଦେଲି ଏନ୍ତା, ମା ଏଟା ବସିକରି Obviously, it's always to open the side because that's somewhere I love to bat. But at the same time, in this platform, you can't ask for one plate. Body को चाहिए उतने ग्राम प्रोटीन हर रोज, इसलिए हॉर्लिक्स प्रोटीन प्लस एक दिन के 30% तक की प्रोटीन की जरूरत। ତ ଏଇଟା ଏନ୍ତା କରି ଖାଇଲୁ ପିଇଲୁ, ତାପରେ ଆମେ ବି ଖାଇଲୁ ଫ୍ରେଣ୍ଡ। ତାପରେ ଏଇଟା ଖାଇ ଖୁଆ ସାରିଲା ପରେ ଆସିକରି ଏଇଟା ବର୍ତନ ଫର୍ତନ ଟିକେ ଜଲ୍ଦି ଧୁଇ ଦେସି ମୁଇଁ। ମା କହିଲେ ଜଲ୍ଦି କରି ଟିକେ ବାହାରବୁ, ନାଇହେଲେ ଅନ୍ଧାର ହେଇଯିବା ବୋଲିକରି। ତ ଆମେ ଏଇଟା ସେଥିର୍ ଲାଗି ଜଲ୍ଦି ଜଲ୍ଦି ସାରିଲା ପରେ ଏଇଟା ସାଙ୍ଗେ ସାଙ୍ଗେ ବର୍ତନ ମାଜିଥିଲି, ତାପରେ ଧୁଇ ଧୁଆ ଦେଇଛେଁ। କିଚେନ୍‌ରେ ଏକା ସବୁ ସୁବିଧା ଅଛେ। ଏଇଟା ଧୁଇ ଧୁଆ ଦେଇ ସାରିଲା ପରେ ମୁଇଁ ଏଇଟା ତାପରେ ଝାଡ଼ୁ ଝୁଡ଼ା ଟିକେ କରିଦେସି ବୋଇଲି। ଆଉ ଏଇଟା ଘର୍ ଟିକେ ଝାଡ଼ୁ ଝୁଡ଼ା କରିଦେମୁ। ଆସ୍ଲା ବେଲେ ତ ହେନ୍ତା ବି ଏଇଟା 4, 5, 4, 4:30 ହେଇଯାଇଥିଲା ନ। ତ ଘର୍ ଘୁରା ଟିକେ ଅଞ୍ଝି ଉଞ୍ଝା ଦେନି। ସେ ମୋର୍ ଭଉଣୀ ସବୁ କାମ୍ କରସି, କେତେ ହେଲେ ସେ କରା ବୋଲିକରି ମୁଇଁ ଇଟା ଆଜି ସବୁ କରି କୁରା ଦେନି ଟିକେ। ବୋଇଲେ ଘର୍ ଘୁରା ଟିକେ ଅଞ୍ଝି ଉଞ୍ଝା ଦେନି। ଇଟା ବି ଟିକେ ସ୍ପିଡ଼୍ କରିଦେଇଛେଁ ଫ୍ରେଣ୍ଡ, ଯେହେତୁ ଭିଡ଼ିଓ ବହୁତ ଲମ୍ବା ହେଇଯାଉଛେ। ଆର୍ ଆପଣମାନେ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ୱାଚ୍ କରବେ। ଆର୍ ପ୍ଲିଜ୍ ଆପଣ ୱାଚ୍ କଲେ ହିଁ ମତେ ମାନେ ମୋର୍ ଭିଡ଼ିଓ ଛାଡ଼ବାର୍ ତାର୍ ମୂଲ୍ୟ ରହେବା। ତ ମୋର୍ ଭିଡ଼ିଓ ଦେଖବେ, ଆର୍ ମୋର୍ ଭିଡ଼ିଓ କେନ୍ତା ଲାଗଲା ପ୍ଲିଜ୍ ମତେ କମେଣ୍ଟ କରି କରି କହେବେ, ଲାଇକ୍ସ କରିଦେବେ, ସେୟାର କରିଦେବେ। ଆଉ ଯେନ୍ ନୂଆ ନୂଆ ଯେନ୍ ମାନେ ଦେଖୁଛନ୍ ମୋର୍ ଭିଡ଼ିଓକେ, ମୋର୍ ଭାଇ ବହେନ୍ ଯେତେ ଅଛନ୍ ସମସ୍ତେ ମୋର୍ ଭିଡ଼ିଓକେ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଟେ କରିଦେବେ ପ୍ଲିଜ୍। ଆଉ ମତେ ଆପଣମାନଙ୍କର ସପୋର୍ଟ ଦରକାର, ସବୁବେଲେ କହେସି, ମତେ ପ୍ଲିଜ୍ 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 ସପୋର୍ଟ କରବେ। ଦେଖୁନ୍, ଇଟା ମୁଇଁ ଘର୍ ଘୁରା ସବୁ ଝାଡ଼ୁ ଝୁଡ଼ା କରିଦେଲି। ଆଉ ଏବେକା ମୁଇଁ ବାହାରି କରି ଗଲା ବେଲଟା ଆଉ ନାଇଁ ସୁଟିଂ କରିନ। ତ ମା'କେ ଆଘୁ ନେଇ ଛାଡ଼ି ଦେଇଥିଲେ, ମା ଟିକେ ଗାଡ଼ିରେ ଜାଗା ନାଇଁ ହୁଏ, ତ ବାଇକ୍‌ରେ ଯାଇକରି ମା'କେ ଆଘୁ ଦୁକାନରେ ଛାଡ଼ି ଦେଇ କରି ଆସ୍ଲେ। ତାପରେ ମୁଇଁ ମୋର୍ ପୁଅ ଝିକେ ଟିକେ ତାଙ୍କୁ କୁଣ୍ଡେଇ କୁଣ୍ଡା ଦେନି, ତାକର୍ ବାଲ୍ ବୁଲା ଟିକେ ଝିତ୍ରା ଝିତ୍ରି ହେଇକରି ପଡ଼ିଥିଲେ ଯେ, ତ ଟିକେ ମୋର୍ ଲେଟ୍ ହେଇଗଲା। ତାକୁ କରି କୁରା ଦେଇକରି ଫେର୍ ଘରୁ ବାହାରଲା ବେଲକେ ଟିକେ ଅନ୍ଧାର ହେଇଗଲା ବେଲେ ମୁଇଁ ଆଉ ସେ ଭିଡ଼ିଓ ସୁଟ୍ ନାଇଁ କରିନ। ତ ଏଇଟା ଫେର୍ ମୁଇଁ ଝାଡ଼ୁ ଝୁଡ଼ା ସବୁ କରିଦେଲି ସାଙ୍ଗେ ସାଙ୍ଗ୍। ଆର୍ ଏଇଟା ଆମେ ବାହାରି ପଡ଼ଲୁ, ମୋର୍ ହଜବେଣ୍ଡ ଫେର୍ ପଲେଇ ଆସିଥିଲେ ନ, ବେଲେ ଆମେ ଏଇଟା ଦୁକାନକେ ପଲେଇ ଗଲୁ। ଏଇଟା ଦେଖୁନ୍ ଫ୍ରେଣ୍ଡ, ଷ୍ଟାଇଲ୍ ବଜାର ଆମେ ଆସିଛୁଁ। ଆଉ ଏଇଟା ମୋର୍ ହଜବେଣ୍ଡ ଦୁଇ ତିନିଟା ପ୍ୟାଣ୍ଟ ଚଏସ୍ କରି ମୋବାଇଲ୍ ଟ୍ରାଏଲ୍ କଲି। ହାଇ ଫ୍ରେଣ୍ଡ, ଆମେ ଏଇଟା ଷ୍ଟାଇଲ୍ ବଜାର ଆସିଛୁଁ। ଆଉ ଦେଖୁନ୍, ମୋର୍ ହଜବେଣ୍ଡ ଲାଗି ଏଇଟା ପ୍ୟାଣ୍ଟ ସାର୍ଟ କିଣି ଆସିଛୁଁ। ଆଉ ଏଇଟା ବଲାଙ୍ଗୀର ଷ୍ଟାଇଲ୍ ବଜାର। ତ ଫ୍ରେଣ୍ଡ, ମୋର୍ ହଜବେଣ୍ଡ ଲାଗି ଏଇଟା ପ୍ୟାଣ୍ଟ ଆଉ ସାର୍ଟଟେ କିଣିଲୁ। ଆଉ ସେଟା ତାର୍ କେତେ ରେଟ୍, କେନ୍ତାଟା ପଇସା, ସେଟା ମୁଇଁ ଆଉ ଗୋଟେ ଭିଡ଼ିଓରେ ଆପଣଙ୍କୁ ଦେଖାମି। ତ ଫ୍ରେଣ୍ଡ, ଏନ୍ତା ହିସାବରେ ଆଜି ଆମର୍ ଦିନଟା କଟଲା, ବୁଧବାର ଦିନଟା। ତ ଆମେ ତାରପରେ ଆଉ ଭିଡ଼ିଓ ନାଇଁ କରିନୁ, ତାହେଲେ ମୋର୍ ଭିଡ଼ିଓକେ ଏଇନେ ରଖୁଛେ ଫ୍ରେଣ୍ଡ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ। ତାହେଲେ ଆଜି ଭିଡ଼ିଓ ଏଇନେ ଏଣ୍ଡ କରୁଛେଁ। ବାଇ ଫ୍ରେଣ୍ଡ, ଜୟ ମା ମଙ୍ଗଳା, ଜୟ ମା ସମଲେଇ, ଭଲରେ ରଖ ସମସ୍ତେ ଭଲରେ।